ନାରୀମାନେ ବିଧବା ହେଲେ ତାର୍ ବସ୍ତ୍ର କୌଣସି ନାରୀ ଧାରଣ ନାଇଁ କରନ୍। ଲେକିନ୍ ପୁରୁଷ ବିଧବା ହେଲେ ସେଇ ତାମାନେ ପୁରୁଷମାନେ ତାର୍ ବସ୍ତ୍ରକେ କାଁ ହେଲେ ଧାରଣ କରସନ୍। ଇଟା କେନ୍ ପୁରାଣ ଅଛେ, କେନ୍ତାରେ ବୁଝେଇଦେବ ଟିକେ। ପୁରୁଷମାନେ ବି ବିଧବା ହେସନ୍। ସବ ମାହଦି ଚୁରି ପିନ୍ଧିସି ଯେ ବିଧବା ହେସି। ଇ ମୁନୁଷ୍ କାଣା ପିନ୍ଧସି ଯେ ବୁଆ, ମୁଇଁ ଭାସି ଗନି ମା। ହରେ ବେଡ଼ା, ହେ ବିରିହିକେ ତ ଢେକିରେ କୁଟୁଛନ୍, ତୁଇ କାଁ ହେଲା ଚେପ୍ଟା ହଉଛୁ? ମତେ ଝାଡ଼ା ଝାଡ଼ା ଲାଗୁଛେ। ସଖା, ଇଟା କେନ୍ତା ହେଇଛେ ଜାନିଛୁ କାଁ? ମୁଇଁ କାଁ ଜାନେ ବୁଆ, ନର ବାନର ଲୁକ। ମାଇକିନାଟେ ଯଦି ବିଧବା ହେବା, ତାର ବସ୍ତ୍ର କେହି ନି ପିନ୍ଧ। ହଏ। କିନ୍ତୁ ଦ୍ୱାପର, ତ୍ରେତୟା, ସତ୍ୟ ଯୁଗରେ କେହି ନି ପିନ୍ଧୁଥିଲେ ଆଜ୍ଞା, କଳି ଯୁଗେ ସବ୍ ପିନ୍ଧୁଛନ୍ ବସ୍ତ୍ର। ବୁଆ, କେନ୍ତା ହେଲା ବୋଲେ? କହିଦେମି ରେ ବେଡ଼ା। ହଏ, ହଏ, ହଏ। ଆର୍ ମନୁଷ୍ ଯଦି ସତ୍ୟ, ତ୍ରେତୟା, ଦ୍ୱାପର ଯୁଗେ ଯଦି ମାଇକିନା ମରିଗଲା, ମନୁଷ୍ ବିଧବା ହଉଥିଲା। ସତେ କାଁ? କିନ୍ତୁ କଳି ଯୁଗେ ମନୁଷ୍ ବିଧବା ନି ହେବା। ମୁଇଁ ହେଟା ତ ଭାବୁଛେଁ, କେନ୍ତା କରି ମନୁଷ୍ ମାନେ ବି ବିଧବା ହଉଛନ୍ ବୋଲୁଛେଁ। ଯେ ଗୁଟେ କାମ କରନି ଯେ। ହାଁ? ତୁଇ ବି ଚୁଡ଼ି ପିନ୍ଧନି ଯେ, ଆଜ୍ ଦିନ ତତେ ବି ବିଧବା କରମୁ। ବା, ହେଟା ତ ମୁଇଁ ଭାବୁଛେଁ, ନା ରେ, ମନୁଷ୍ ମାନେ ତ ଚୁଡ଼ି ନାଇଁ ପିନ୍ଧ। ସଖା, ତ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ କେନ୍ତା କରୁଥିଲେ, ଜଣେକେ ଯଦି ବିବାହ କରୁଥିଲେ? କହ ତ। ବାବୁରେ କନକ ଖୁମ୍ବରେ ଆଜ୍ଞା, ଆର୍ କନ୍ଧେ ପଇତା ଧାରଣ। ସଖା, ମୁନଷର୍ ଖନ୍ଧେ କାଣା ଦଉଥିଲେ? କନକ ବେଦିରେ ଯେତେବେଲେ ବିବାହ କଲା ସମୟରେ କାଣା ଦଉଥିଲେ? ସାତ ଗଣ୍ଡ ପଏତା ହଲଦୀ ଦେଇକରି ଦଉଥିଲେ। ସତେ କାଁ? ସଖା, ତୁଇ ନାଇଁ ବାନ୍ଧି? ମୁଇଁ କେବେ ବିହା ହେନି ନ। ତୁଇ ବିହା ନି ହେବାର୍ ନେ? ବିହା ନି ହେବାର୍। ସଖା, ତ ମଣିଷ ଗୁଟେ ଯଦି ବିହା ହେଲେ ସାତଟା ହଲଦୀ ଗଣ୍ଡ, ସପ୍ତ ଋଷି ସେଟା। ଆର୍ ଗୁଟେ ପଏତା ଇ କନ୍ଧେ ଦିଆ ହେଉଥିଲା। ଇଟା ସତ୍ୟ, ତ୍ରେତୟା, ଦ୍ୱାପର ଯୁଗେ। ତ ସେ ପଏତା ସବୁଦିନେ ସେମାନେ ରଖିଥିଲେ। ହଏ, ହଏ। ତ ଇ କଳି ଯୁଗେ କେନ୍ତା କରୁଛୁଁ? କେନ୍ତା କରୁଛନ୍? 7 ଦିନ ହେଲେ ସେ ପଏତାକେ ଉହୁଲେଇ ଦଉଛୁଁ। ଉହୁଲଉଛନ୍ ତ, ଆର୍ ହଲଦୀ ଗଣ୍ଡ ଗୁଟା ସବ୍ ଫିକି ଫୁକା ଦଉଛୁଁ। ହଏ, ହଏ। ହେଲେ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ ନି ଫିକୁଥାଇ। ସତେ କାଁ? ପାଣିରେ ନି ଭସଉଥାଇ। ହଏ। ଯେତେବେଲେ ପାଣିରେ ନି ଭସଉଥାଇ, ହଁ, ହଁ। ତ କିଏ ମଲା ଯେ କିଏ ବିଧବା ହେଇଥିଲା ସତ୍ୟ ଯୁଗରେ ଜାନିଛୁ କାଁ? ମୁଇଁ କାଁ ଜାନିଛେଁ ବୋ? ସଖା, ଆଜ୍ଞା ଦ୍ରୋଣଙ୍କର ପତ୍ନୀ ମଲା, ଆର୍ ଦ୍ରୋଣ ପଏତା ଛିଡ଼ାଲେ। ଦ୍ରୋଣଙ୍କର ପତ୍ନୀ ଯେତେବେଲେ ମରିଗଲା, ଦ୍ରୋଣ ପଏତା ଛିଡ଼େଇଥିଲେ। ସତେ କାଁ? ସଖା, ଆର୍ ସେହି ଦିନୁ ଦ୍ରୋଣ ଗୁରୁ ଶୁକ୍ଳ ବସ୍ତ୍ର ଯେ ପିନ୍ଧିଲେ। ସଖା, ଇଟା ଦ୍ୱାପର ଯୁଗର କଥା। ହଏ, ହଏ। ତ ତ୍ରେତୟା ଯୁଗରେ କିଏ ମଲା ଯେ କିଏ ପଏତା ଛିଡ଼େଇଥିଲା? ହଏ, ହଏ। ସଖା, ଆରେ ତ୍ରେତୟା ଯୁଗରେ ମଲା ଆଜ୍ଞା ପ୍ରମିଳା ସୁନ୍ଦରୀ। ଆରେ ତ୍ରେତୟା ଯୁଗରେ ମଲା ଆଜ୍ଞା ପ୍ରମିଳା ସୁନ୍ଦରୀ। ସଖା, ସେ ପ୍ରମିଳା ସୁନ୍ଦରୀ କିଏ? କିଏ? ତ୍ରେତୟା ଯୁଗରେ ପ୍ରମିଳା ସୁନ୍ଦରୀ ଯେତେବେଲେ ମଲା, ହଁ, ହଁ। ତାର ପତି କିଏ ଜାନିଛୁ କାଁ? କିଏ ରେ ବୁଆ? ବାବୁରେ, ଅକ୍ଷବୀରର ଦେହରୁ ରେ ପଏତା ଥିଲେ କାଢ଼ି। ସତ୍ୟ, ତ୍ରେତୟା, ଦ୍ୱାପର ଯୁଗେ ଯଦି ମନୁଷ୍ ଯଦି ମାଇକିନାକେ ବିବାହ ହେବା, ହଏ, ହଏ। ସେ ପଏତାଟା ସବୁଦିନେ ରଖୁଥିଲା ଆଜ୍ଞା ତାର ଦିହେଁ। ହଁ, ବାସ୍। ତ ମାଇକିନା ଯଦି ମରିଗଲେ ସେ ପଏତାକେ ଉହୁଲେଇ ଦେବେ। ହଏ। ତ ଇ କଳି ଯୁଗରେ କେନ୍ତା କରୁଛୁଁ? କାଁ କରୁଛୁଁ? ମାଇକିନା ଯଦି ମରିଗଲା, କେନ୍ ମନୁଷଟେ ସେ ପଏତା ରଖିଛେ ଯେ ବିଧବା ହେବା? ଏ ରେ, 7 ଦିନ କି 5 ଦିନ ନି ଯିବାର ଘିଚିକରି ଫିକି ଦଉଛନ୍ ସେଟାକେ। ହରେ ବେଡ଼ା, ଟୁକେଲ ଗୁଟେ ପରେ ବିହା ହେଇଥିବାର ମାସେ ନି ଯିକରି ଯଦି ମନୁଷ ମରିଗଲା ବେଲେ କୁଟି ଯଉଛେ ଜିନ୍ସ ପ୍ୟାଣ୍ଟ ସାର୍ଟ। ଆର୍ ଲିପଷ୍ଟିକ। ବୁଆ ଗୋ, ଲାଲ ଲିପଷ୍ଟିକ କାଁ ରେ ବୁଆ, ଭେ କଲିଆ ଲିପଷ୍ଟିକ ଲେଖା ଲୋ। ଚୁଡ଼ି ଚୁଡ଼ା ଫିକି ଦେଇକରି ଚାଲିଛେ ମୋବାଇଲ, ଇନଷ୍ଟାଗ୍ରାମ। ଏ, ଇନଷ୍ଟାଗ୍ରାମ ବୋ। ଇନଷ୍ଟାଗ୍ରାମ କି ଇନଷ୍ଟାଗ୍ରାମ ଯେ ମୁଇଁ ହେଲେ କାଁ ଜାନିଛେ। ହଏ, ହଏ, ହଏ। କାଲିର କଥାଟେ ଦେଖ ତ। କେନ୍ ଏଇଟା? ଆମର ଗାଁର କଥା ରେ ବେଟା। ଓହୋ, ସେ କଣ୍ଟାମାଲ ଯେନ୍। ମରାଡୁ ଗୁଛା କଣ୍ଟାମାଲ। ହଏ, ହଏ। ଫାଲେ ଟିକରା ଫାଲେ ଖାଲ। ଇ ବଲାଙ୍ଗୀରରୁ ବରାତି ଯାଇଥିଲା, ଟୁକେଲ କେ ଧରିକିରି ପଲେଇ ଆଉଥିଲା। ହଁ। ଜଣେ ଆସିକିରି ବନ୍ଧୁକ ଦେଖେଇକି ଟୁକେଲ କେ ଧରିକିରି ଫେରାର। ଛାଡ଼ବୁ କିନି ବୋଇଲାର ପିସ୍ତୁଲ ଦେଲା ତୁଇ ଏକବାରେ। ସଖା। ନାଇଁ ଛେରି ପକେଇ ସେ ବୁବରା। ସେ ଟୁକେଲ କେନ୍ତା କରବା? କେନ୍ତା କରବା ଆରୁ? ଚୁଡ଼ି ଚୁଡ଼ା ବି ତ ଦରକାର ପଡ଼ଲେ ଫିକି ଦେବାର, ମୁଇଁ ନି ବିହା ହେଇ, ତତେ ଆର୍ ଥରେ ବିହା ହେମି ବଲବା। ସତେ କାଁ? ଇ କଲି ଯୁଗର କଥା ଏନ୍ତା ହଉଛେ। ନାଇଁ ରେ ବୁଆ, ଦେଖି ଚାହିଁକିରି ବିହା ହେମି ବୁଆ। ହେଲେ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ, ହଁ, ମନୁଷ୍ୟ ପଏତା କେଭେ ବି ତାର ଦେହରୁ ନି ଖସରୁଥାଇ। ବାସ୍। ମାଇକିନା ଯଦି ମରିଯିବା, ହଁ, ସେ ମନୁଷ୍ୟ ପଏତା ସେଦିନେ ଛିଡ଼ାବା। ଛିଡ଼ାବା। କିନ୍ତୁ ଆଠ ମଙ୍ଗଲା ଦିନେ ତ ପଏତା ଘିଚିକରି ଫିକି ଦଉଛୁଁ, ଆର୍ ମନୁଷ ମଲେ କେତେବେଲେ ଜାନଲା? ହଁ ତ। ମାଇକିନା ମଲେ ଆର୍ ମନୁଷ ବିଧବା ହେଲା କେତେବେଲେ? କେତେବେଲେ? ମନୁଷ କେ ଯେତେବେଲେ ଦେଖବୁ କଲି ଯୁଗେ ଡିଣ୍ଡା। ଡିଣ୍ଡା। ଯେନ୍ ସମୟରେ ଦେଖବୁ। କାହିଁର ପଏତା ଆର୍ କାହିଁର ଫଏତା। ପାଞ୍ଚଟା ମାଇକିନା ବିହା ହେବା ବି ଆର୍ ମୁଇଁ ବିହା ନି ହେଇ ବୋଲିକରି କିରିୟା କରୁଥିବା ଆଁଠି ଆଁଠି। ହଏ, ହଏ, ହଏ। ଇ କଲି ଯୁଗେ। ହଏ ତ। ସଖା, ତ ବିଷୟ କାଣା ଧରିଥିନା? କାଣା ଧରିଥିନା ନି ଜାନବାର୍ କାଁ? କେନ୍ତା ହେଇଛେ? କାଁ ହେଇଛେ? ତ ପ୍ରଥମ, ଦ୍ୱିତୀୟ ଆତ୍ମା ନିଜର ମା ବାପା। ହଏ, ହଏ। ତିନ୍ ନମ୍ବର ଆତ୍ମା ନିଜର ଭାଇ। ବାସ୍। ତୋର ଭାଇକେ ଚଟକନେ ପିଟି ଦେଇଥିବୁ, ତୋର ଠାନେ ମୁହଁ ଫୁଲେଇଥିବା। ହଏ, ହଏ। ହେଲେ ତୋର ଭାଇ ଦେଖୁଥିବାର ତୋତେ ଯଦି ଠାଟ ମଡ଼ିଆ କିଏ ଚଟକନେ ପିଟି ଦେଲା, ତୋର ପିଣ୍ଡୁ ପ୍ରାଣ ଗଲା ଏକା ଜାନଥା। ତ ଚାର୍ ନମ୍ବର ଆତ୍ମା ନିଜର ପୁଅ। ତୁଇ ମରିଗଲେ ପୁଅ ଯଦି ତାମିଲନାଡୁରେ ଥିଲେ ମୁଇଁ ଗଲେ ଯାଇ ଲାଁସ ପକାମା ବଲବା। ତୁଇ ଇଠାନେ ମରିଗଲେ ତାମିଲନାଡୁକେ ରକ୍ତ ଛିତ୍ରି ପଡ଼ବା। ଛିତ୍ରି ନି ପଡ଼ବା କା, କଲେକ୍ସନ ଲାଗିଛେ ଆରୁ। ଇଟା ଚାର୍ ନମ୍ବର ଆତ୍ମା। ହଏ, ହଏ। ପାଞ୍ଚ ନମ୍ବର ଆତ୍ମା ତୁଇ କହ। କାଁ ବୋଇଲୁ? ମୁଇଁ ଚାରଟା ଆତ୍ମା କହିନି, ପାଞ୍ଚ ନମ୍ବର ଆତ୍ମା ତୁଇ କହ। ଇଟା ଦେଖୁଛ, ବହିଆ ପାଗଲ ହେଲାନ କାଁ ବୁଝେ? ନା ବୋ, ସତେ ତି ତୋର ପୁରା ମୁଡ୍ ଠିକ୍ ଠିକଣା ନାଇଁ ନ କାଁ ବୁଝେ? ହରେ ବେଟା, ପ୍ରଥମ, ଦ୍ୱିତୀୟ ଆତ୍ମା ନିଜର ମା ବାପା। ହଁ। ତିନ୍ ନମ୍ବର ଆତ୍ମା ଭାଇ ଆର୍ ଚାର୍ ନମ୍ବର ଆତ୍ମା ପୁଅ। ହଏ। ତୁଇ ପାଞ୍ଚ ନମ୍ବର ଆତ୍ମା କହ। ମୁଇଁ କୃଷ୍ଣ ବାହାରିଛେଁ କିନି, ଏଡ଼କି ଏଡ଼କି ପୁରା ଭାଗବତ ପଢୁଛେଁ। ସକାଲ ପାଇଲେ ଭାଗବତ ପୁରାଣ ମାନେ ପଢି ଦଉଛେଁ ଯେ, ନା ରେ ବେଡ଼ା ପିଲା, ମୁଇଁ ତ ପାଠ ସାଠ ନାଇଁ ପଢନି ବୋଲି ଖନ୍ଦଲା ଉଲେଇ ହଉଛେଁ ସକାଲ ପୁଆ। ଯେ ବରାତି ଯାଇଛୁ କି ନି? ବରାତି ଯାଇଛେଁ ବୁଆ। କେନ୍ତା ସେ କହୁଛୁ? ବରାତି ଆର୍ ନାଇଁ ଯିବୁ କାଁ ବୋ, ବୁଆ। ଶୁନ୍ ତ। ହଁ। ମୋର୍ କଥା ଯଦି ଭୁଲ ହେଲେ ବି ରାଇଟ୍ ବୋଲବୁ ବୋଲେ କହେମି। ମୂର୍ଖିଆ ହିସାବେ। ଭୁଲ ହେଲେ ବି ରାଇଟ୍ ବୋଲମି। କହେବୁ ନି? ହଁ, କହ। ଏ ପିଲେ, ଆମେ ନିଜର ମାହାଜି ଗୁଟେ ଆତ୍ମା। ହଁ, ତୁଇ ମାହାଜିକେ ଠିକ୍ ଚିହ୍ନିଥା। ନା, ମୋ ମାହାଜି ବିନା କେନେ ଚଲି ହଉଛେ? ମାହାଜି ଗୁଟେ ଆତ୍ମା ବୋ। ସଖା, ଏଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖିଛେ। କାଁ ବୋଲି? ତୁଇ ଯେନ୍ ମାହାଜି ମାହାଜି ନି ହଉଛୁ। ହଏ, ହଏ, ହଏ। ଏ ନାରୀ ମାୟାରେ ପଡ଼ିଅଛୁ। ହଏ, ହଏ। ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଯିବା ଗୋ। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ଭୀମ ଭୋଇ ସନ୍ତ କବି କାଁ ବୋଲି ଲେଖିଛେ? କାଁ ବୋଲି ଲେଖିଛେ? ଏ ନାରୀ ମାୟାରେ ପଡ଼ିଅଛୁ, ଏ ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଭୀମ ଭୋଇ ସନ୍ତ କବି ଡାଇରେକ୍ଟ ଲେଖିଦେଇଛେ କାଁ ବୋଲି କରି? କାଁ ବୋଲି? ଏ ବଙ୍କୋ ନାଲ କେନ ଯା ନ ଯା, ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ଇ ମାଇକିନା ମାଇକିନା ଯେନ୍ ନି ହଉଛୁ, ହଏ, ହଏ। କେତେବେଲେ ତୋର ଜୀବନ ନେବା ଯେ ଜାନି ନି ପାରେ। ବୁଆ ଗୋ। ସେଥିର୍ଲାଗି ଭୀମ ଭୋଇ ସନ୍ତ କବି ଲେଖିଛେ। କାଁ ବୋଲି ଲେଖିଛେ? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଦିନକୁ ଚାରି ରୂପ କରିବ ଧାରଣ, ଆରେ ଦିନକୁ ଚାରି ରୂପ କରିବ ଧାରଣ। ନିଜର ମାଇକିନା ଦିନକ ଚାରଟା ରୂପ ବଦଲାସି। ବୁଆ, ଇ ମାଝି ମାନେ ବି ଚାରଟା ରୂପ ହଉଛନ୍। ଗୁଟେ ମାଇକିନା ଦିନକ ଚାରଟା ରୂପ ବଦଲେଇ ପାରବା। ବୁଆ, କେନ୍ଟା ରେ ବୁଆ ସେ ରୂପ କହ ତ? ସଖା, ଓ! ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ଦିନକ ଚାରଟା ରୂପ ଗୁଟେ ମାଇକିନା ବଦଲେଇ ପାରବା। ହଁ, ହଁ, କେନ୍ତା? ସେ କେନ୍ କେନ୍ ରୂପ ବଦଲାବା, କେନ୍ କେନ୍ ସମୟରେ? କହିଦେ ମତେ ଟିକେ। ଆରେ ପ୍ରଥମ ପ୍ରହରୁ ବାବୁ ଖଟୁ ଉଠିବ। ହେ, ହେ! ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ନିଜର ମାଇକିନା ଯଦି ସକାଲ ପାଏଲେ ଖଟୁ ଉଠିକରି ଯଦି ଝାଡୁ ବେଟଲା, ସେ ଚାଣ୍ଡାଲୁଣୀ ରୂପ ସେ ସମୟରେ ଧରବା। ଓ, ଠିକ୍ କହୁଛୁ। ତ ଯେନ୍ ମାଇକିନା ବେଲୁଦାକେ ଝାଡୁ ବେଟଲା, ସେ ବ୍ରାହ୍ମଣ, ବୈଶ୍ୟ, କ୍ଷତ୍ରିୟ ଆର୍ ଶୂଦ୍ର, ହଏ, ହଏ। ଯେ କୌଣସି ପତ୍ନୀ ହେଲେ ବି ସେ ବେଲୁଦାକେ ଯଦି ସୂର୍ଯ୍ୟ ଉଦୟ ପରେ ଝାଡୁ ଯଦି ଧଏଲା, ଆର୍ ତାର୍ ଘର ଦୁଆରକେ ଝାଡୁ କଲା, ହଏ। ତାହାକେ ଚାଣ୍ଡାଲୁଣୀ ବୋଲିକରି କୁହାହେସି। ସେଦିନେ ତାର୍ ମୁହଁ ଦେଖିଲେ ଜଏନି। ସତେ କାଁ? ସେଥିର୍ ଲାଗି ମା ମାନକେ କୁହା ହଉଛେ ଯେ ବ୍ରହ୍ମ ମୁହୂର୍ତ୍ତରେ ଉଠିକରି ଯଦି ଯେନ୍ ମାଇକିନା ଝାଡୁ ଟିକେ ବେଟି ପାରଲା, ହଏ। ବ୍ରହ୍ମ ମୁହୂର୍ତ୍ତରେ ବେଲେ 3ରୁ 5। ବ୍ରହ୍ମ ମୁହୂର୍ତ୍ତ ବେଲେ 3ରୁ 5। ସଖା। ବୁଆ, ଶିଖିଥିସି, ବୁଆ। ତାର୍ ଘରକେ ନିଶ୍ଚୟ ଲକ୍ଷ୍ମୀ, ହଏ, ପ୍ରବେଶ କରବେ। ହଏ, ହଏ। ଆର୍ ବେଲୁଦାକେ ଯେନ୍ ମାଇକିନା ବି ଝାଡୁ ବେଟଲା, ତାର୍ ମୁହଁ ସେଦିନେ ଦେଖିଲେ ଜଏନି। ସତେ କାଁ? ବ୍ରାହ୍ମଣ ପତ୍ନୀ ହେଲେ ବି ସେ ଚାଣ୍ଡାଲୁଣୀ ହେଇକରି ସେଦିନେ ଯଦି ମୁହଁ ଦେଖବୁ କେତେବେଲେ ବି ଜଏନି। ଜୟ ନାଇଁ ହଏ। ସଖା, ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆର୍ ଛେରା ପ୍ରହରା କରିବା ଜାଣିଥାରେ ମୂଢ଼ ମନ। ଆର୍ ଛେରା ପ୍ରହରା କରିବା ଜାଣିଥାରେ ମୂଢ଼ ମନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ 2 ନମ୍ବର ପ୍ରହର କେନ୍ଟା? କେନ୍ଟା? ଆରେ ତୃତୀୟରେ ସୁଦର୍ଶନ କରି ଆସିବ। ଆର୍ ତୁଳସୀ ଚଉରା ମୂଲେ ପାଣି ଢାଲିବ। ଆର୍ ତୁଳସୀ ଚଉରା ମୂଲେ ପାଣି ଢାଲିବ। ନିଜର ପତ୍ନୀ ଯଦି ଦ୍ୱିତୀୟ ପହରେ ଯଦି ସୁଦର୍ଶନ କରି କରି ତୁଳସୀ ଚଉରା ମୂଲେ ଯଦି ପାନି ଟିକେ ଦେଇ ପାରଲା, ହଏ, ହଏ। ତ ସନ୍ଧ୍ୟା ଧୂପ କାଠି ଯଦି ପିତୃ ପିତାକେ ଯଦି ଅର୍ପଣ କରି ପାରଲା, ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେ ମାଇକିନାକେ ସଚୀ ଇନ୍ଦ୍ରାଣୀ ବୋଲିକରି କୁହାହେସି। ସତେ କାଁ? ଲକ୍ଷ୍ମୀଙ୍କର ଚାରଟା ହାତ। ହଁ, ହଁ। ତ ଯାହାର ଘରକେ ଲକ୍ଷ୍ମୀ ପ୍ରବେଶ କରବେ, ତ ଜଣେ କମାଲେ ବି ଘରର ଚାରି ହାତେ ଲକ୍ଷ୍ମୀ ତାର ଭଣ୍ଡାର ପୁରେଇ ଦେବେ। ବାହ ଗୋ। କିନ୍ତୁ ଯେନ୍ ବଂଶକେ ଦରିଦ୍ର ବାଧା ଲାଗିଯିବା, ଇ ପରିବାର ସାରା ସମସ୍ତେ କମାଲେ ବି ଚାରି ହାତେ ଲକ୍ଷ୍ମୀ ନେଇଯିବେ। ସତେ କାଁ? ସଖା, ସେଥିର୍ ଲାଗି ଧନ କାହାରଟା? ନାରୀ ମାନଙ୍କର ଧନ। ହଏ, ହଏ। ନାରୀ ଯେନ୍ତା ପତ୍ରେ ବ୍ୟବହାର କରି ପାରବା ଦୁନିଆକେ, ସେନ୍ତା ପତ୍ରେ ତାର ଘରକେ ଲକ୍ଷ୍ମୀ ପ୍ରବେଶ ହେଇ ପାରବେ। ବାସ୍, ବାସ୍। ତ ତୁଳସୀ ଚଉରା ମୂଲେ ଯେନ୍ ମାଇକିନା ପାନି ଟିକେ ଦେଇ ପାରଲା, ହଁ, ତାର ଘରେ ସବୁଦିନ ଧନ ରତ୍ନ। ସଖା, ତ ସେଥିର୍ ଲାଗି ମା ମାନକେ କୁହା ହଉଛେ। ହଁ, ହଁ। ତ ସବୁଦିନେ ତୁଲସୀ ଗଛେ ପାନ୍ ଦେବ ମାମା, ଖାଲି ଏକାଦଶୀ ଆର୍ ଗୁରୁବାର ଦିନେ କେଭେ ନାଇଁ ଦେବ। ବା, କାଁ ହେଲା ଯେ ତୁଇ କହୁଛୁ ତୁଲସୀ ଗଛ ତଲେ ପାନ୍ ଦେବ ବୋଲଛୁ, ଆର୍ ଫେର୍ କାଁ ହେଲା ଯେ ମନା କରୁଛୁ? ଏକାଦଶୀ ଦିନେ ଆର୍ ଗୁରୁବାର ଦିନେ ଯେନ୍ ମାଇକିନା ତୁଲସୀ ଚଉରା ମୂଲେ ପାନ୍ ଦେସି, ହଏ। ଦିନେ ନା ଦିନେ ହେଲେ ଅଲକ୍ଷ୍ମା ଘରକେ ପଶି ଯାଏସି। କାଁ ହେଲା ଯେ କହନ? କାଁ ହେଲା ଯେ ଜାନିଛୁ କାଁ? ହଏ। ଆରେ ଜଳନ୍ଧରର ସଙ୍ଗେ ଶିବ ରେ ବାବୁ ହୋଇଲା ରେ ଘରର, ବାବୁରେ ହୋଇଲା ରେ ଘରର। ଆରେ ଦୁଇ ଜଣଙ୍କର ପତ୍ନୀ ମହାସତୀ ରେ, କେହି ନେଇ ହେଲେନି ଧନ। ତ ଜଳନ୍ଧର ଆର୍ ଯେତେବେଲେ ଶିବଙ୍କର ଯୁଦ୍ଧ ଚାଲିଛେ, ଇଆଡ଼େ ଶିବଙ୍କର ପତ୍ନୀ ପାର୍ବତୀ ସତୀ, ଜଳନ୍ଧରର ପତ୍ନୀ ବୃନ୍ଦାବତୀ ସତୀ। ତ ଦୁଇ ଜଣ ଯେତେବେଲେ ସତୀ ସ୍ତ୍ରୀ, କେହି କାହାକେ ମାରି ନି ପାରୁଛନ୍। ସଖା, ଇ ସମାଜରେ କେନ୍ତା ହେଇଛେ? ଆରେ ନିଜେ ନାରାୟଣ ଜଳନ୍ଧର ରୂପେ ଆର୍ ବୃନ୍ଦାବତୀ ପୁର ଗଲେ। ବାବୁରେ, ବୃନ୍ଦାବତୀ ପୁର ଗଲେ। ଆଚ୍ଛା ରେ! ବୃନ୍ଦାବତୀକେ ସେ ଜଳନ୍ଧର ରୂପେ, ବୃନ୍ଦାବତୀକେ ସେ ଜଳନ୍ଧର ରୂପେ ରେ ଯାଇନ ହରଣ କଲେ। ସଖା, ତ ଯେତେବେଳେ ନାରାୟଣ ଭଗବାନ ଜଳନ୍ଧର ରୂପରେ ବୃନ୍ଦାବତୀକେ ଯାଇକି ସତୀକେ ନଷ୍ଟ କରିଦେଲେ, ହଁ, ହଁ। ତ ଜଳନ୍ଧର ଦୈତ୍ୟକେ ଶିବ ତ୍ରିଶୂଳ ଆଘାତରେ ମାରିଦେଲେ। ସତେ କାଁ ପିଲା? ତ ଏଇ କଥା ଯେତେବେଳେ ବୃନ୍ଦାବତୀ ଜାଣି ପାଇଲେ, ହଏ, ହଏ। କୃଷ୍ଣକେ କହୁଛନ୍, କୃଷ୍ଣ, ହଁ, ହଁ। ତୁଇ ଲମ୍ପଟ କାମ କଲୁ, ଆଚ୍ଛା। ଆର୍ ମୋର୍ ସତୀ ତୋକେ ନଷ୍ଟ କରିଦେଲୁ, ହଏ। ଆର୍ ମୋର୍ ସ୍ୱାମୀକେ ମାରିଦେଲୁ। ମାରିଦେଲୁ। ତମକେ ମୁଇଁ ଅଭିଶାପ ଦଉଛେ କୃଷ୍ଣ ବୋଇଲେ। ହଁ, ହଁ। ବୃନ୍ଦାବତୀ କାଁ ବୋଲିକରି ଅଭିଶାପ ଦେଇଛନ୍? କାଁ ବୋଲି ଅଭିଶାପ ଆରେ ଦେଲେ? ମୋହର ସତୀକେ ପାଷାଣ ହୃଦୟରେ ତୁମେ ନଷ୍ଟ କରିଦେଲ। ପାଷାଣ ହୋଇବ କଳି ଯୁଗେ ତୁମେ, ଅଭିଶାପ ପ୍ରଭୁ ଗୋ ମୋର।